ତ ହେଲୋ ଗାଇସ୍, ଇଟା ମୋର୍ ନ୍ୟୁ ବ୍ଲଗ୍। ଆଶା କରୁଛେଁ ତମେ ଭଲସେ ଥିବ, ମୁଇଁ ବି ଭଲ୍ ଅଛେଁ। ଦେଖି ପାରୁଥିବ, ଇଟା ଆମେ ଦୁଇ ଜଣ ଅଛୁଁ। ଆରୁ ତାକର୍ ମାଣ୍ଡୁର୍ ସାଙ୍ଗେ କେନ୍ତି ସେମାନେ କଥା ହଉଛନ୍ ଦେଖ, ମନ ଧ୍ୟାନ ଦେଇକିରି। ତ ଇଟା ବ୍ୟାକଗ୍ରାଉଣ୍ଡ ଟିକେ ଦେଖ, ସିନ୍ କେନ୍ତା ଅଛେ ଯେ। ତ ଇଟା ଆମେ ଭୁଜି କରି ଯାଉଛୁଁ, ତମେ ବି ଯିବ ବେଲେ ଆସ। ନୂଆ ବର୍ଷଟା ଆଘ ମାନି ଦେମୁ ବୋଲୁଛୁଁ। ତ ଯେନ୍ ହିସାବରେ ସେମାନେ କଥା ହଉଛନ୍ ଯେ ଦେଖି ପାରୁଥିବ, ଏ ଦେଖ, ପୁରା ମନ ଧ୍ୟାନ ତାକର୍ ମାଣ୍ଡୁର୍ ନେ ଇଟା। ବଏଲର୍ ଦେଖ କେନ୍ତା ପଲଉଛେ ଦେଖ, ତାର୍ ମୃତ୍ୟୁ ହେଇଗଲାନ, ପଲାମି ବୋଲିକିରି ପ୍ଲାନ୍ କରିଛେ। ଆମେ ଦୁଇ ଜଣ ଇ ବଏଲର୍ କେ ଆଜି ମର୍ଡର କରମୁ। ଆର୍ ସବକୁ ଖାଇବାକେ ଦେମୁ। ସବକୁ ଖାଇବାକେ ଦେମୁ। ଦେଖ, ବଏଲର୍ ଇଟା ଦୁଇ ଜଣ ଦେଖି ପାରୁଥିବ। ଓହୋ, ତାର୍ ମୃତ୍ୟୁ ହେଲାନ। ତ ଦୁଇ ଜଣ ଇଟା ଆମେ ଅଛୁଁ। ଖାଇବାରେ ବିଜି ଅଛେ ଯେ ବଏଲର୍ ଇଆଡ଼େ କାନ୍ଦଲାନ, ଜଲଦି ଚାଲ ମାରବ ବୋଲିକିରି। ଦେଖ, ବୋହିକିରି ଇଟା ଚାଲନୁ। ପୁରା ଭିଡିଓ ଲାଷ୍ଟ ତକ୍ ଦେଖ। ଯେନ୍ ଜାଗା ଯେନ୍ ହେଇଛେ ଯେ ତ ସିନ୍ ଭଲ୍ ଅଛେ। ଦେଖ, ମୁଇଁ ଯେ ଇଟା ସାମାନ ପତର ସବ୍ ଧରିଛେଁ, ବଏଲର୍ ଯାହା ଯାହା ଜିନିଷ୍ ଲାଗ୍ସି। ଯେନ୍ ଉଠେନ୍ ରେ ବୁଆ, ଗାଁଡ଼ ଫାଟି ଯାଉଛେ ଚଢ଼ବାର୍ ଲାଗି ରେ ବୁଆ। ଦେଖି ପାରୁଥିବ କେନ୍ତା ଚଢ଼ୁଛନ୍ ଯେ। ଲେକିନ୍ ବଏଲର୍ ଖାଇବାରଟା ଖାମୁ ଆଜି ପୁରା। ତ ପହଞ୍ଚି ଯାଇଛୁ ସେ ଭୁଜି କରବାର୍ ଜାଗାକେ। ଲୋକେସନ୍ ଦେଖି ପାରୁଥିବ କେନ୍ତା ଅଛେ ସିନ୍ ପୁରା। ଡିଷ୍ଟର୍ବ କରବାର୍ ଲୋକ୍ କି ନା କିହେ ନାଇଁ, ପୁରା ନଷ୍ଟ ଭଲ୍ ଜାଗା। ଆରୁ ହେମାନେ ତ କଥା ହେବାର୍ ଲାଗି ନ ବାୟା ହେଇଯାଉଛନ୍। ଦେଖି ପାରୁଥିବ, ପୁରା ମାଣ୍ଡୁ ସାଙ୍ଗରେ ନ କଥା ହେଇ ହେଇ କେତେ କେଜି ବୁହି ଆନିଛନ୍ ହେତେ ଉଠେନ୍ରୁ ବି। ଏନ୍ତା କଥା ହଉଛନ୍ ଦେଖୁଛ। ତାକର୍ ନ ଭାଗ୍ୟ, ଆମର୍ ଭାଗ୍ୟ ନାଇଁ। ତ ଆର୍ କାଁ କର୍ମା, ଚାଲ ଆଗକେ ଚାଲ, ଭିଡିଓ ଦେଖମା। ତ ବର୍ତ୍ତମାନ ଦେଖି ପାରୁଥିବ, ଇଟା ନିଆଁ ଜଲାବା ଷ୍ଟାର୍ଟ କରିଦେନୁ। ଯେତେ କାଠ ଲଗାଲେ ବି ନିଆଁ ଟିକେ ଟିକେ ନ ଜଲୁଛେ। ଇଆଡ଼େ ଯେ ବଏଲର୍ ଖୁସି ହଉଛେ, ନିଆଁ ନାଇଁ ଜଲୁ ବୋଲି ଭାବୁଛେ। ତ ଦେଖି ପାରୁଥିବେ, କାଟବା ଷ୍ଟାର୍ଟ ହେଇଯାଇଛେ। ତ ଚକୁ ଲାଗବାର୍ ନେ କରରି ଆନବାରଟା ଭୁଲି ଗନୁ। ବର୍ତ୍ତମାନ ଦେଖୁଥିବ, ଇଟା କଷାର୍ ଲାଗି ଲେଗ୍ ପିସ୍ ଦେଖ କେଡ଼େ କେଡ଼େ ଇଟା ପଡ଼ିଛେ। ତ ଇଟା ଭଜା ହେବା। ତ ଦେଖି ପାରୁଥିବ, ଇଟା ପିଆଜ, ଟମାଟର, ରୁକ୍ମା, ଲଙ୍କା ସବୁ ଟିକେ ମିକ୍ସିଂ କରାହେବା। ସବୁ ଗୁଣ୍ଡ ଇଟା ପଡୁଛେ, ପୁରା ଚଖା ହେବା ପୁରା। ଆଗକେ ଭିଡିଓ ତମେ ଦେଖି ଚାଲ। ଇଟା ପୁରା ଯିଏ ଯେ ଖାଇଛେ ସେ ନ ଜାନିଛେ କେନ୍ତା ଲାଗ୍ସି ଇଟା। राम राम भाइयो। ବର୍ତ୍ତମାନ ଦେଖି ପାରୁଥିବ କେନ୍ତା କଷା ଚାଲିଛେ, ପୁରା ଲାଲ ଥିପି ପଡ଼ବାରେ ଭାଇ। ତ ଗାଇସ୍ ଦେଖ, ପୁରା କଷା ଚାଲିଛେ, ମସ୍ତ କଷା ଚାଲିଛେ। ଲେଗ୍ ପିସ୍ ଦେଖି ପାରୁଥିବ, ପୁରା ଦିଶୁଛେ, ବହୁତ ଜଲଦି ହେବାକେ ଯାଉଛେ। ତ ବର୍ତ୍ତମାନ ଦେଖି ପାରୁଥିବ, ଭଜା ରେଡି ହେଇଗଲା, ପିଆଜ ବି ଅଛେ, ଇଆଡ଼େ ମିର୍ଚର ଅଛେ, ଆର୍ କିଛି ପିଆ ପୁଇ ନାଇଁ। ଇଟା ଖାଏମା, ଟେଷ୍ଟ କର୍ମା। ତ ବର୍ତ୍ତମାନ ଲେଗ୍ ପିସ୍ଟା ମୋର୍ ସ୍ପେଶାଲ୍, ଇଟା ତମକୁ ଦେଖେଇଥିନି ନା, କେନ୍ତା ଲାଗୁଛେ ଦେଖମା। ନାଇସ୍। ମସ୍ତ ଅଛେ। ତ ମୁଇଁ ଗୁଟେ କଥା କହେବାକେ ଯାଉଛେଁ, ଲାଇଫରେ ବଞ୍ଚିଥିବାର୍ ତକ୍ ଭାଇ ମାନେ ଏସ୍ ଖାଅ ହେଲା, ଏସ୍ ଖାଅ, ଏସ୍ ପିଅ, ଆରାମସେ ରହ। ଆର୍ ଟୁକେଲ ଚକରରେ କେଭେ ବି ନି ପଡ଼ବ, ଏନ୍ତା ବିନ୍ଦାସ ଖାଅ, ପଡ଼ଲେ ବି ହେତେ କେୟାର ନି କରବ, ପୁରା ବିନ୍ଦାସ ଏସ୍ରେ ଖାଅ, ପୁରା ଯେନ୍ତା ଚେହେରା ପୁରା ଦବ୍ ଦବ୍ କରୁଥିବା। ତ ଗାଇସ୍, ଭଜା ଖାଇବା ସରିଗଲା, ଏଛେନ୍ ଭାତ ଖାଏମା। ତ ଭାତ ଦେଖ, ଭାତ, ମିର୍ଚର, ଇଟା ଚିଟକା, ଆର୍ ଇଟା ଚିକେନ। ଚାଲ ଖାଏମା ଚାଲ। ତ ଖାଇବାର୍ ମସ୍ତ ଅଛେ, ଆଜି ଦିନଟେ ପଲେଇ ଗଲା। ନୂଆ ବର୍ଷକେ ଫିନ୍ ଅଲଗାଟା ଆଏବା, ନ୍ୟୁ ଭିଡିଓ। ତ ଗାଇସ୍, ଖାଇବାର ପିଇବାର ପୁରା ସବ୍ ଖତମ୍ ହେଇଯାଇଛେ। ତ ଭିଡିଓ ଯଦି ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ନି ଭୁଲବ। ଓହକାରା ନେବ ହେଲା, ଦିଲ୍ ସେ କରି ପକାବ। ତ ପୁଣି ଦେଖା ହେମା ଆର୍ ଗୁଟେ ନ୍ୟୁ ବ୍ଲଗରେ। ଧନ୍ୟବାଦ।